ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଇଟା ସକାଲୁ ସକାଲୁ ମୁଇଁ ମୋର୍ ଭିଡିଓଟା ଷ୍ଟାର୍ଟ କରିଦେଲିନ। ଆଉ ବହୁତ କାମ୍ ସରଲାନ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଇହାଦେ ମୁଇଁ ଛତି ଭଜା କରୁଛେଁ। ଚାଲୁନ୍, ଛତି ଭଜା ଷ୍ଟାର୍ଟ କର୍ମା। ମାନେ ମୁଇଁ ଷ୍ଟାର୍ଟ କରିଦେଲିନ, ପିଆଜଟା ଭାଜୁଛେଁ। ଚାଲୁନ୍, ଦେଖାମି ଆପଣମାନଙ୍କୁ। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ପିଆଜ ଭାଜବାଟା ଷ୍ଟାର୍ଟ କରିଦେଇଛେନ ଆଗରୁ। ଆପଣମାନଙ୍କୁ ମୁଇଁ ଇହାଦେ ଦେଖଉଛେଁ। ଏଥିରେ ତେଲ୍, ସୁରସୋ, ମିର୍ଚା ଆଉ ପିଆଜ ଦେଇ ଦେଇଛେଁ। ପିଆଜଟା ପୁରା ଭଲ୍ ହେଇଗଲା ପରେ ତାପରେ ଛତିକେ ପକାମି। ଆଉ ଏଇଟା ମୁଇଁ, ସିତୁ ବି ମୋର୍ ପାଖେ ଠିଆ ହେଇଛେ ଆଉ ତାହାକେ ମୁଇଁ ବତଉଛେଁ ଛତି କେନ୍ତା ସନ୍ତୁଲିବୁ ବୋଲିକିରି। ଆଉ ତାପରେ ଦେଖୁନ୍, ଟମାଟର ବି ସେଥିରେ ପକେଇଦେଲି ଆଉ ତାହାକେ ବତଉଛେଁ କି ମୁଇଁ ତୁଇ କିଛି ବି ମସଲା ଏଥି ନାଇଁ ଦେବୁ ଆଉ ତୋର୍ ଭେନେଇ ଟିକେ ପସନ୍ଦ ନାଇଁ କରନ୍, ହେନ୍ତେ ସାଧା ସିଧା ଖାଲି ଆମେ ଛତିକେ ସନ୍ତୁଲିକିରି ଖାଏସୁଁ ବୋଇଲି। ଖାଏସୁଁ ମାନେ ଛତି ତ ମୁଇଁ କେଭେ ନାଇଁ ଖାଏଁ। ତାର୍ ବାପା ଖାଲି ଖାଏସନ୍। ବେଲେ ଏବେକା ସିତୁ ଅଛେ ବେଲେ ସିତୁ ବି ଖାଏବା। ମାନେ ସେ ତିନି ଜଣ ଖାଏବେ, ବାବୁ, ସିତୁ ଆଉ ତାର୍ ଭେନେଇ କରି ଖାଏବେ। ବେଲେ କିଛି ନାଇଁ ଦେବୁ, ଖାଲି ଜିରା ପାଉଡର ଟିକେ, ମିର୍ଚା ଟିକେ ଆର୍ ହଲ୍ଦି ଟିକେ ଦେବୁ ବୋଲିକି ତାହାକେ ମୁଇଁ ବତଉଛେଁ। ଆର୍ ମୁଇଁ ଯେଭେ ବି ଭାଜ୍ଲେ ହେନ୍ତେ ଇନ ଭାଜ୍ସି। ମସଲା ଦେଇକିରି ତରକାରୀ ମୁଇଁ ନି କରେ, ମତେ ଭଲ୍ ନାଇଁ ଲାଗେ। ଆଉ ଆପଣମାନେ ଯେନ୍ ଦିନୁ ବି ମୋର୍ ଭିଡିଓ ଦେଖୁଛନ୍, ବହୁତ କମ୍ ଦେଖୁଥିବେ। ମସଲା ବଟା ତରକାରୀ ଆମେ ପ୍ରାୟ ନାଇଁ ଖାଉଁ, ହେନ୍ତେ ହି ସନ୍ତଲା ସୁନ୍ତଲି ସାଧା ସିଧା ଖାଏସୁଁ, ହେନ୍ତେ ହି ମତେ ଭଲ୍ ଲାଗ୍ସି। ଆଉ ବେଶୀ ମସଲା ବଟା ଖାଏଲେ ଟିକେ ଏସିଡ୍ ହେଇଯାଏସି, ସେ କାରଣ ଲାଗି ଅମିଲତା ହେସି, ଭଲ୍ ନାଇଁ ଲାଗେ। ହଁ, ମାଛ ମାଂସ ହେଲେ ଟିକେ ଖାଏସୁଁ, ନାଇଁ ହେଲେ ନାଇଁ ଫ୍ରେଣ୍ଡସ୍। ଆଉ ଇଟା ସିତୁକେ ମୁଇଁ ବତେଇଦେଲିନ, ସେ ରାନ୍ଧୁଥିବା। ଆଉ ମୁଇଁ ଯାଉଛେଁ, ଯିମି ଉପରକେ, ରୋଜି କାଣା କରୁଛେ ଯେ ଦେଖି। ଫ୍ରେଣ୍ଡସ୍, ଉପରକେ ଯିମା, ଦେଖମା ରୋଜି କାଣା କରୁଛେ ଯେ। ଆଜି ସକାଲୁ ସବକୁରାନୁ ପହେଲା ଉଠିକିରି ପୁରା ଛାତ୍ ଝାଡୁ ମାରିଛେଁ, ଆଉ ଏଇ ସିଢ଼ି ପୁରା ଝାଡୁ ମାରିଛେଁ। ଦେଖୁନ୍, ଏଇ ସିଢ଼ି ଝାଡୁ ମାରିଛେଁ। ଆଉ କେତେ ଖରା ଅଛି, କେତନି କେତେ କପଡ଼ା ଦେଖୁନ୍, ସବୁ କାଞ୍ଚି ସାଇଡ୍ ଦେଲୁନ। ଏଇଟା ସବୁ କପଡ଼ା କାଞ୍ଚିଲୁ। ଇଟା ଖଟେ ଶୁଖେଇ ଦେଇଛେଁ ଅଧା। ଏବେ ଇଟା ହେଇଗଲାନ 3-4 ଦିନ। ତାର୍ ବାପା ଛାତ୍ ଉପରେ ଶୁଉଛନ୍ ରାତିର୍ ବେଲେ। ଛାତ୍ ଉପରେ ଶୁଉଛନ୍ ବେଲେ ଖଟ୍ଟା ଛାତ୍ ଉପରେ ଅଛେନ। ଆଉ ସବୁ ଗଛେ ଖୁଟେ ପାଏନ୍ ପୁନା ଦେଇକିରି ଦେଖୁନ୍, ପାଏନ୍ ପୁନା ଦେଲି। ଆଉ ଇଟା ପାଏନ୍ କେନ୍ତା ପଡ଼ିଛେ ଦେଖୁନ୍, ଏ ଦିଶୁଛେ? ଇ ଯେନ୍ ପାଏନ୍ ପଡ଼ିଛେ, ସରଫ୍ ପାଏନ୍ ବାଗି ସାମ୍ପୁ ପାଏନ୍ ହେଟା। ହେଟା ରୋଜିକେ ଗୁଧେଇଛୁଁ, 3 ଦିନ ଘାଏ ଗୁଧଉଛୁଁ ସେଟାକେ। ଏ ଦେ ଦେଖୁନ୍, ଏ ଦେ ଦେଖୁନ୍, ଏ ଟବ୍ ଗୁଟେ ଏ ଘିନି ଆନିଛେଁ ରୋଜିର୍ ଲାଗି। ଇ ଛାତ୍ ଉପରେ ମୋଟର୍ ଚଲାଲା ବେଲେ ଯେତେବେଲେ ଟାଙ୍କି ଓଭରଫ୍ଲୋ ହେସି, ଇ ଟବ୍ରେ ପାଏନ୍ ଟପେ ଛିନିକିରି ରଖି ପକାସୁଁ, ଆଉ ସକାଲୁ ତାହାକେ ଗୁଧାବାର୍ ଲାଗି। ଆଉ ଇଟାକେ ଦେଖୁନ୍, ଇଟା ଦେଖୁନ୍, ରୋଜିକେ ଦେଖୁନ୍। ଗାଧି ଗୁଧା ସାଇଲାନ। କେନ୍ତା କିନ୍ଦୁରୁଛେ ଦେଖୁନ୍, ଗାଧି ସାଇଲାନ। ତାକେ ଆଜ୍ ଗୁଧେଇଛେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ପଛେ ଫିର୍ ଭେଟ୍ ପଡ଼ମା। ଦେଖୁନ୍ ଫ୍ରେଣ୍ଡସ୍, ରୋଜିକେ ମୁଇଁ ତଲକେ ଆନି ଆସ୍ଲିନ। ଉପରେ ବହୁତ ଜୋର୍ ଖରା ହଉଥିଲା। ସେ ଗାଧିଥିଲା ଯେ ତାକେ ଶୁଖବା ବୋଲିକିରି ହେନ ବାନ୍ଧି ଦେଇଥିଲି। ଆଉ ସେ ବି ତ ଗୁଟେ, ମାନେ ତାର୍ ବି ତ ଜୀବନଟେ ଅଛି, ତାହାକେ ଖରାନେ ବାନ୍ଧିଲେ ନାଇଁ ଚିଆବା କେଁ। ସେ କାରଣ ଲାଗି ତାହାକେ ଇଟା ମୁଇଁ ଆନି ଆଇଛେଁ। ଆଉ ଇନ ପାଏନ୍ ଟିକେ ପିଇବାର୍କେ ଦେଇଦେମି ଆଉ ତାକେ ରନ୍ଧା ଘରେ ବାନ୍ଧିଦେମି। ଦେଖୁନ୍ ଫ୍ରେଣ୍ଡସ୍, ଛତିଟା ହେଇଗଲା। ଆଉ କିଛି ନାଇଁ ରାନ୍ଧବାର୍ ତେଲ୍, ଖାଲି ଇଟା ଛତି ସନ୍ତଲାଟା କରିଦେଇଛୁଁ। ଏଲେ ଭେଣ୍ଡି ଭଜା ଆଉ ଦାଏଲ୍ ମୁଇଁ କରମି। ଆଉ ଭାତ୍ ସିତୁ ରାନ୍ଧିଥିବାନ। ଆଜିର ରନ୍ଧା ଖାଇଲା ବେଲେ ତ ହେଇ 2:30 ବା 3 ବାଜି ଯାଉଛେ, ସେଥିର୍ ଲାଗି ନାଇଁ ରାନ୍ଧବାର୍ ଆମେ। ଫ୍ରେଣ୍ଡସ୍, ଆଉ ଖାନା ପିନା ନାସ୍ତା ସବୁ ସରିଗଲାନ, ସମସ୍ତେ ନାସ୍ତା କରି ସାରିଲେନ। ଯାଉଁ ଯିମା ଇହାଦେ ବାହାରମା, ଲେଟ୍ ହେଇଯିବା ନାଇଁ ହେଲେ। ଠିକ୍ ଅଛେ, ଫିର୍ ଭିଡିଓରେ ଭେଟ୍ ପଡ଼ମା। ଇଟା ଗୁଟେ ମିନି କୁଲର୍ ଏ, ଆନିଥିଲୁ ଆମେ ଘିନିକିରି। ଚଲେଇ ଦେଖଲୁ ବେଲେ ହେତେ ଭଲସେ ନାଇଁ ଇଏ ହେଲା, ଖୁଲିକିରି ଦେଖେଇ ଦଉଛେଁ। ଇଟା ତାର ଚାର୍ଜର ଏ, ଠିକ୍ ଅଛେ କି ବେଶୀ ପାସେ? ଠିକ୍ ଅଛି। ଇଟା ତାର ଚାର୍ଜର ଏ, ଆଉ ଇଟା ସେ କୁଲର ଏ, ଦେଖୁନ୍। ଇନୁ ପାନି ଭରସନ୍, ଇ ଭିତରେ ପାନି ଭରସନ୍, ବେଶୀ ନାଇଁ, ମଗେ ପାନି ଧରୁଥିବା। ଆଉ ଇନୁ ଷ୍ଟାର୍ଟ ହେସି। କେନ ଗୁଟେ ଚାର୍ଜ, ହଁ, ଦେଖୁନ୍। ଇନୁ ଚାର୍ଜ ହେସି, ଦେଖୁନ୍, ଦେଖେଇ ଦଉଛେଁ ଆପଣଙ୍କୁ। ଟିକେ ବନ୍ଦ କର। ଚାର୍ଜ। ଇନୁ ପ୍ଲଗଟା ଇନୁ ଲଗେଇଦେମା। ଆଉ ଇନୁ ଏନ୍ତା କରି ସୁଇଚଟା ଦେଇଦେମା। ଦେଖୁନ୍, ଅନ୍ ହେଇଗଲା। ମସ୍ତ ହାୱା ଆସୁଛେ। ପଙ୍ଖା ଚଲୁଛେ, ପାନି ନାଇଁ ଚଲବା। ଇନୁ ପାନି ଭରଲେ ପାନି ଚଲବା। ଦେଖୁନ୍, କେନ୍ତା ମସ୍ତ ଲାଇଟ୍ ଜଲୁଛେ। ବନ୍ଦ କରିଦେମା। ଦେଖଲେ, ଇ କୁଲରଟା ଆନିଥିଲେ, ହେଲେ ମାନେ କିଛି କାମ ନାଇଁ ଦେଲା। କିଛି କାମ ନାଇଁ ଦେଲା ମାନେ ପାନି ଭରଲା ପରେ ବି ଥଣ୍ଡା ନାଇଁ ଲାଗବାର, ହେଇ ହେନ୍ତା ପବନ ନାଇଁ ମାରୁଛେ। ହେଥିର୍ ଲାଗି ତାକେ ରିଟର୍ନ କରିଦେମୁ। ହ୍ୟାଲୋ। ତାପରେ ଆଉ ମୁଇଁ ଭିଡ଼ିଓ ସୁଟ୍ ନାଇଁ କରିନ କ୍ଲିନିକ୍‌କେ ଆସ୍ଲା ପରେ। ତାପରେ ଇଟା ଦେଖୁନ୍, 2 ବଜେ ଇଟା ଆମେ ଘରକେ ଯାଉଛୁଁ, ବେଲେ ଗୁଟେ ଜାଗାକେ ଆଇଛୁଁ, ଜଣକର୍ ଘରକେ, ଗୋକୁଲ ଦା ସାଙ୍ଗେ। ବେଲେ ଇଟା ଦେଖୁନ୍, ଆପଣମାନଙ୍କୁ ଇଟା କାଣା ଯେ ମତେ କହେବେ, ଆଉ ମୁଇଁ କହିଦଉଛେଁ କାଣା ଏ ଯେ। ଇଟା ମୁଇଁ ହେନ ଦେଖଲା ପରେ ମୁଇଁ ବିଶ୍ୱାସ କରି ନାଇଁ ପାରଲି କି ଇଟା ଏସି ଏ ବୋଲିକିରି। ବେଲେ ଦୁବାରା ଫେର୍ ହେଟା ମତେ ଦାଦା ଘୁଚେଇ ଆନଲେ ଆଉ ତାପରେ ଦେଖାଲେ କି ଦେଖ୍, ଇଟା ଏସି ଏ, ଇଟା ଏନ୍ତା ଫ୍ଲୋର୍ ଏସି ଏ, ଯେନ୍ଟା କି ତଲେ ଥିସି। ଆପଣମାନେ ଯେନ୍ ଆଡ଼େ ବି ଶୁଇ ପାରବେ, ମାନେ ସରି, ଯେନ୍ ଆଡ଼େ ବି ଶୁଇବେ, ସେଟାକେ ସିଆଡ଼େ କିନ୍ଦ୍ରେଇ ପାରବେ, ତଲେ ଚକା ଲାଗିଛେ। ବେଲେ ହେଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖଲି ଆଉ ଆଶ୍ଚର୍ଯ୍ୟ ହେଇଥିଲି। ଏତେ ବଡ଼୍ ପାଇପ୍‌ଟେ ବି ତାର୍ ହେଟା ଲାଗିଥିଲା, ଯେନ୍ଟା କି ତାର୍ ଗରମ ଗ୍ୟାସ୍ ସବୁ ଫିକୁଥିଲା। ବେଲେ ତାର୍ ପରେ ଆମେ ପଲେଇ ଆସ୍ଲୁ। ତାର୍ ପରେ ଦେଖୁନ୍ ଇଟା, ଆଉ ଛୁଟି ଗଲା ଟାଇମ୍‌ରେ ରାତିର୍ ବେଲା ଇଟା 8:30 ବଜିଛେ, ଯେନ୍ଟା କି ଆଲତି ହଉଛେ ଦୁର୍ଗା ମନ୍ଦିର, ଗୋଲବଜାରର ଛକେ ଯେନ୍ ଦୁର୍ଗା ମନ୍ଦିର ଅଛେ, ସେନୁ ଇଟା ରାତିକା ଆଲତି ହଉଛନ୍। ବେଲେ କେତେ ଭିଡ଼୍ ଅଛନ୍ ଦେଖୁନ୍। ଆଉ ଆମେ ବି ଆସୁଥିଲୁ, ହେଇ ରାସ୍ତାରେ ଆସ୍ଲୁ, ବେଲେ ମୁଇଁ ବି ଟିକେ ସେନ ମା'ଙ୍କର୍ ଦର୍ଶନ କରିଦେଲି, ଟିକେ ଠିଆ ହେଇକିରି ନମସ୍କାର କଲି। ତାପରେ ଘାଏ ଠିଆ ହେଲି 5 ମିନିଟ୍ ଆଡ଼େ। ତାପରେ ଦେଖିଲି, ବହୁତ ଭଲ୍ ଲାଗଲା। ଆଉ ବଜା ବୁଜି ସବୁ ବାଜୁଥିଲା, ବହୁତ ବଢ଼ିଆ ଗାନା ବି ବାଜୁଥିଲା। ସେ ହେଲେ ମୁଇଁ ଭଲ୍ୟୁମ୍‌ଟା ସାଇଲେନ୍ସ କରିଦେଇଛେଁ, କାଁକରି ଆବାଜ୍ ବି ବହୁତ ବେଶୀ ଥିଲା। ମଝା ଛକ୍ ଏ ବେଲେ ତ ଯେନ୍ତା କଲେ ବି ଥିବା, ସେ କାରଣ ଲାଗି ମୁଇଁ ଇନ ଭଏସ୍ ଓଭର୍ ଦେଇ ଦେଇଛେଁ ଫ୍ରେଣ୍ଡସ୍। ଆପଣମାନଙ୍କୁ ମୋର୍ ଇ ଭିଡ଼ିଓଟା କେନ୍ତା ଲାଗଲା ଯେ ମତେ ପ୍ଲିଜ୍ କମେଣ୍ଟ କରବେ। ଯଦି ବି ପସନ୍ଦ ଆଇଛେ ବେଲେ ଆପଣମାନେ ଲାଇକ୍‌ଟେ କରିଦେବେ। ଭିଡ଼ିଓ ସମସ୍ତେ ଦେଖୁଛନ୍, ଲେକିନ୍ କେହି ଲାଇକ୍ ନାଇଁ କରବାର୍, ପ୍ଲିଜ୍ ଲାଇକ୍ କରିଦେବେ। ଫେର୍ ଭେଟ୍ ପଡ଼ମା ଗୁଟେ ନୂଆ ଭିଡ଼ିଓରେ। ବାଏ।